ଧକଧକଉଛେ। ହଁ। ତମର ଦୁହି ଲୋକ ସତେ ଗୋ ମାମୁ, ଆର୍ ନା କହିଦେ ବୋଲି କରୁ ଅଛ ହରବର। ବବୁଆ ସେନ ବୋଲି ମାମୁ ଲାଗେ ଡର ଡର। ହେଲେ ମୋର ନା ଜ୍ୟୋତି ମାମୁ ଜାନିଥ, ଅରଖ ପଦରେ ଆମରି ଘର। ନମସ୍କାର। କାଣା ହେଲା ଗୋ ପିଲା? ତମ ନା ସେ ଜ୍ୟୋତି? ହଏ ଗୋ ପିଲା। ଅରଖ। କାଇଁ ଲାଗି ଅରଖ ପଦରେ ଯେ କହ ତ? କାଁ ହେଲା ଯେ? ଅରଖ କୁଟା କେତନି କେତେ ଲାଗି। ସତେ ଗୋ ମାମୁ, ବୁଲି ଆସବ। ମତେ ଗା ହେ, ତମର ଅରଖ ପଦରେ ଘା, ଜାଗା ଟିକେ ଦେବ ତ। ତମକୁ କିଏ ଦେବା ଗୋ ପିଲା, ବଡ଼ା ଚୁନ୍ନିଟା ତମେ। କିଏ? ତମେ। ମୁଇଁ ଚୁନ୍ନି ନାଇଁ ରେ ମା, ଚୁନ୍ନି ଆଘ ଥିଲି। ସତେ ଗୋ ମାମୁ, ହେନ୍ତାଲେ କହିଦେବି ନାଇଁ କାଁ? ଆର୍ ହଏ ହଏ ଗୋ ମାମୁ ମୋର, ନେଇ ତଡ଼କରେ ଦୂର ଦେମୁ ଗୋ, କହିଦେମୁ ଗୋ ନା ମୋର। ଆର୍ ହଏ ହଏ ଗୋ ମାମୁ ମୋର, ନେଇ ତଡ଼କରେ ଦୂର ଦେମୁ ଗୋ, କହିଦେମୁ ଗୋ ନା ମୋର। ଆର୍ ନା କହିଦେ ବୋଲି କରୁ ଅଛ ହରବର, ମେ ବବୁଆ ସେନ ବୋଲି ମାମୁ ଲାଗେ ଡର ଡର। ନା କହିଦେ ବୋଲି କରୁ ଅଛ ହରବର, ବବୁଆ ସେନ ବୋଲି ମାମୁ ଲାଗେ ଡର ଡର। ହେଲେ ମୋର ନା ଜ୍ୟୋତି ମାମୁ ଜାନିଥ, ଅରଖ ପଦରେ ଆମରି ଘର। ଆର୍ ହଏ ହଏ ଗୋ ମାମୁ ମୋର, ନେଇ ତଡ଼କରେ ଦୂର ଦେମୁ ଗୋ, କହିଦେମୁ ଗୋ ନା ମୋର। କେଡ଼େ ପଦେ ମରି ଯାଉଛେ, ଯେତେ ମନା କଲେ ବି ନି ମାନବାର୍। କାଲା ସେ ଜେର ତ, ମା ଗୋ, ଆମ ନିନି ଭାରି ଛୋଟ ଛୁଆଟେ ଅଛନ୍ ଯେ। କିଛି ନାଇଁ ସୁର ପାବାର୍। ତମେ ବି ଦେଖ ତ, ବୁଢ଼ା ମଣିଷଟେ ହେଇକରି କେନ୍ତା ଉତ୍ପାତ ମରି ଯାଉଛ, ଛି। ମା ଗୋ, ତମ ନିନିକେ କିଏ ଛୁଆଟେ ହେଇଛେ ବୋଲବା? ନା, ନିନିକେ କିଏ ଛୁଆଟେ ହେଇଛେ ବୋଲବା? ଛୁଆଟେ ହେଇଛେ ବୋଲବାର କଥା ନାଇଁ କହେବାର୍। ଆମ ନନୀର ବୟସ କମ୍ ହଉଛେ। କମ୍ ହେଇଛେ? ସତେ ଗୋ ମାମୁ, ହେଲେ ତମକୁ କହେବାରଟା କହେତି, ହେଲେ ମତେ କାଣା ଡର ଲାଗୁଛେ ଜାନିଛ? ମୁଇଁ କହିଦଉଛେ। ନା ଗୋ ମାମୁ, ସତେ କହିଦେମି। ଆର୍ କଲି କସି ମାମୁ, ମୁଇଁ ଉଦିଆ ତରା। ଇ ରସା ପିରେ ହେଉଛନ୍ ମା ମୋର୍ ତରା ତରା। ହେଲେ ନାଇଁ କର ମାମୁ ଗୋ ତୁମେ ନଖରା। ହେଲେ ନେଇ ଛାଡ଼ ଖାଇମ ଦେମୁ ଆମେ ଗୁରଚୁରା। ହେଲେ କଲି କସି ମାମୁ ମୁଇଁ ଉଦିଆ ତରା। ଇ ରସା ପିରେ ହେଉଛନ୍ ମା ମୋର୍ ତରା ତରା। କାଁ ହେଲା ଗୋ ପିଲା? ତରା ତରା ବୋଲଛ? ହଏ ଗୋ ପିଲା। ଏ ମା, ବନ୍ଧ କେନାଲ କାହିଁ ନି ମାନେ ରେ ମା? ହେନ୍ତାରେ ସେ ଗୋ ମାମୁ, ଗୁଟେ କଥା କାଣା ଜାନିଛ? ମୋର୍ MLA ମାମୁକେ ଦେଖୁଛ କି ନି କେନ୍ତା ହେଇଯାଉଛନ୍ ଯେ, ଖୁଲ ଖୁଲ ମୁଲ ମୁଲ। ହେନ୍ତାରେ ସେ ଗୋ ପିଲା ଗୋ, କହିଦଉଛେ, ମୁଇଁ କଲି କସି ମାମୁ, ମୁଇଁ ଉଦିଆ ତରା। ଇ ରସା ପିରେ ହେଉଛନ୍ ମା ମୋର୍ ତରା ତରା। ଆରେ ନେଇ ଛାଡ଼ ମାମୁ, ତ ଲାଗୁଛେ ଡର। ଆର୍ ନାଇଁ କର ମାମୁ ଗୋ ତୁମେ ନଖରା। ହେଲେ ନେଇ ଛାଡ଼ ଖାଇବ ଦେମୁ ଆମେ ଚୁରଚୁରା। ଥାନା କଣ୍ଟାମାଲ, ଜିଲ୍ଲା ବୌଦ୍ଧ ସହର, ପଞ୍ଚାୟତ ଲମ୍ବସରୀ ଆବ ଆମର ଘର। ଥାନା କଣ୍ଟାମାଲ, ଜିଲ୍ଲା ବୌଦ୍ଧ ସହର, ପଞ୍ଚାୟତ ଲମ୍ବସରୀ ଆବ ଆମର ଘର। ଇ ଗୀତ ଗୀତ ପଦେ ଲେଖି ଅଛନ୍ ମାମୁଁ ଗୋ, କଷ୍ଟ ବଲି ଗୋ ନା ତାଙ୍କର। ହେଲେ ହଏ ହଏ ଗୋ ମାମୁଁ ମୋର, ନେଇଛନ୍ କଡ଼େ ଦୂର, ଦେମୁ ଗୋ, କହି ଦେମୁ ଗୋ ନା ମୋର। ହେଲେ ନନୀ ଲୋ, ଇହାଦେ ହେଲା କି ନାଇଁ ପଚର? ମାଗୋ, ପିଲାଏ ମୋର ତାଙ୍କର ନା କହେ ହେଲା କି ନାଇଁ ବୋଲୁଛେ? ହେଲା ବୋଲଛ? ହଁ। ଏ ମା, ଇଟା ବି ହେଲା। ହଁ। ହେଲେ ଇନଟା ଟିକେ ଦରକାର। ରଇଛା ମୋର। ବାଘ, ଇନଟା ଖା ବଲେ, ସେନଟା ଖା ବଲେ, ଘରଟା ଖା, ସବୁନଟା ଖା ପଚରୁଛୁ କାଇଁ? ଏ ମା, ଇନେ ସବୁନଟା ଟିକେ ଟିକେ ପୁନି ପଚରାଲେ, ମୁଇଁ କାଏଁ ତମକୁ ଚିହ୍ନି ନାଇଁ ହେବି, ବିଚରା ଚିହ୍ନିଛେ। ଏ ମା, ତମେ ହେ ଘର, ତମର ନାଁ ଗାଁ, ଘର ଦୁଆର ଯଦି ବତେଇଥିବ ବୋଲେ ହେ ବିଚରା କହେମି, ଏ ଟୁକେଲ ଟୁକଲା ହାଲ ଦେଖିଛି। କିଏ ଗୋ ପିଲା? ହେମାନେ? ମଲିଆ। ହେମାନେ କାଣା ଆସବେ? ହେନ୍ତା ନାଇଁ ସିଏ। ହେଲେ ନନୀ ଲୋ, ମୋର୍ ବହୁ ନାଁ ରାଧା ଏବଂ ରାଧିକା ବୋଲି ମାମୁଁ ଘରକୁ ବୁଝେଇ କରି କହିଦେବ ଯା। ମା, ମୋର୍ ବହୁ ନାଁ ରାଧା ଏବଂ ରାଧିକା। ସତେ ବୋଲବେ? ହଏ, ଗୁଟେ ରାଧା ଏବଂ ଗୁଟେ ରାଧିକା। ଗୁଟେ 1 2 ଆର୍ ଗୁଟେ 1 2 3। ହଁ। ଇଟା କେନ୍ତା ରାଧା ହେଲା, ଇଟା କେନ୍ତା ରାଧିକା ହେଲା? ଇ ବୁଆ ଯେନ୍ତା ନାଁ କେ ହେନ୍ତା ହେବା, ଯୁଡ଼େ ଅକ୍ଷର ଚିନ୍ତା। ହେଟା ଟିକେ ବୁଝେଇ ଦେବ। କେନ୍ତା? କହିଦେବ ଯ। ଏ ବହୁ। କାଁ ବଏଲେ ଲୋ? ଏ ରାଧା କେନ୍ତା ଦୁଇଟା ଅକ୍ଷର ହେଲା, ଆର୍ ରାଧିକା କେନ୍ତା ତିନିଟା ଅକ୍ଷର ହେଲା, ଗୁଟ ଗୁଟ କରି ପଦ୍ୟ ଆକାରେ ବୁଝେଇ ଦେଲେ ବୁଝମି ବୋଲୁଛୁ। ପଦ ଆକାରେ ବୁଝାବାକେ ପଡ଼ବା। ନନୀ ଲୋ, ହେତି ଲାଗିଲେ ବନି। ନନୀ ଲୋ, ଗୁଟେ କଥାଟେ ଅଛେ ରେ ବନି। କାଣା ଜାନିଛ? ରା ରଶ୍ମି ତେଜ ଅଗ୍ନି ହୋଇଥିବାରୁ ଅଧିକା, ଦୁର୍ବାସା ଋଷି ମୋର୍ ନାମଟି ଦେଲେ ରାଧିକା। ମତେ ଖାଇଲେ କାଣା ପାବୁ? ତୋର ପେଟେ ଲାତ ମାରମି। ଲାତ ମାରବ? ନାଇଁ ମାରେ। ଆମର୍ ନନୀ କେଡ଼େ କେଡ଼େଟା ମାନେ ଖାଇ କରି ଜିରେଇ ଦେଲେ ନ ଶୁନି ପାବା। ମତେ ଖାଇଦେମି ବୋଲଛେ କାଁ? ହଁ, ତମକୁ କାଣା ଗୋ ପିଲା ହଜମ କରିଦେବି। ପେଟ ଯାକ ଲାତ ମାରମି। ପେଟ ଯାକ ଲାତ ମାରବ। ହେନ୍ତା ନାଇଁ ସେ। ରା ରଶ୍ମି ତେଜ ଅଗ୍ନି ହୋଇଥିବାରୁ ଅଧିକା, ହେଲେ ଦୁର୍ବାସା ଋଷି ମୋର୍ ନାମଟି ଦେଲେ ରାଧିକା। ରାଧିକା ତ ଗୁଟେ କଥା ଏଟା। ହେଲେ ଗୁଟେ ଗୋ ମାମୁଁ, କାଣା ଜାନିଛ? ହୃଦ୍ ବେଦରେ କାଁ ବୋଲି କରି ପ୍ରମାଣ ଅଛେ ଜାନିଛ? କହିଦଉଛେ ସତେ। ନା ଲୋ ନନୀ, କହିଦେମା ନାଇଁ କାଁ? ସୁଜନେ ମୁହିଁ ପଦ୍ମେ ରହିଥିଲି ଗୁପ୍ତେ। ସତେ। ନନୀ ଲୋ, ମାମୁଁ ଘରକୁ ପଦ ଆକାରେ ଟିକେ ବୁଝି କରି କହିଦେବି। ସତେ ନାଇଁ କାଁ? ନା ଗୋ ପିଲା, ତୁମର ମନ ଧ୍ୟାନ ଦେଇକରି ଶୁଣୁଥ, ମୁଇଁ କହିଦଉଛେ। ସତେ ନାଇଁ କାଁ? ସୁଜନେ ମୁହିଁ ପଦ୍ମେ ରହିଥିଲି ଗୁପ୍ତେ। ବୃଷଭାନୁ ରାଜା ପଦ୍ମରୁ ଆଣିଲେ। ବୃଷଭାନୁ ରାଜା ପଦ୍ମରୁ ଆଣିଲେ। ସଖୀ ଡାକେ ରସଲତେ। ସୁଜନେ ମୁହିଁ ପଦ୍ମେ ରହିଥିଲି ଗୁପ୍ତେ ଗୋ। ଯେତେବେଲେ ସେ ବୃଷଭାନୁ ରାଜା ସେ ପଦ୍ମବନରୁ ଆନିଛନ୍, ସେ ସମୟରେ ମୋର୍ ନାଁ କାଣା ଥିଲା ଜାନିଛ? କହିଦେମି ନାଇଁ କାଁ? ଆଗୋ ଆଦି ଲିମ୍ବର ନାମ, ଆଗେ ସୁଯୋଜନ ଗୋ, ଯମୁନାରେ କଲି ସ୍ନାନ। ଆଦି ଲିମ୍ବର ନାମ, ଆଗେ ସୁଯୋଜନ ଗୋ, ଯମୁନାରେ କଲି ସ୍ନାନ। ହେଲେ ମାମୁଁ ଗୋ, ହେଲେ କାଣା ହେଇଛେ ଜାନିଛ? କହିଦଉଛେଁ, ଯେତେବେଲେ ବୃଷଭାନୁ ରାଜା ସେ ପଦ୍ମବନରୁ ଆନିକରି ଗୋ ପିଲା, ସେ ଚଞ୍ଚଳା ନାରୀଙ୍କର ହସ୍ତରେ ଯେତେବେଲେ ଦେଇଛନ୍, ହେଲେ କାଣା ହେଇଛେ ଜାନିଛ? ମାମୁଁ ଗୋ, କହିଦଉଛେଁ ଗୋ ପିଲା, ଆଗୋ ଆଦି ଲିମ୍ବର ନାମ, ଆଗେ ସୁଯୋଜନ ଗୋ, ଯମୁନାରେ କଲି ସ୍ନାନ। ଜଗମାୟା ମତେ ପଦ୍ମରୁ ଆଣିଲେ। ଜଗମାୟା ମତେ ପଦ୍ମରୁ ଆଣିଲେ। ହେଲେ ମାମୁଁ ଗୋ, ଗୁଟେ କଥା ଗୋ ପିଲା, ସେ ବୃଷଭାନୁ ରାଜା କିମ୍ବା ଜଗମାୟା ଯେତେବେଲେ ସେ ପଦ୍ମବନରୁ ଆନିଛନ୍, ସେ ସମୟରେ ମତେ କାଁ ବୋଲି କରି ସେ ଗୋପୀ, ଗୋପର ଲୁକେ ଡାକୁଥିଲେ ଜାନିଛ? କହିଦଉଛେଁ, ସଖୀ ଡାକେ ରସଲତେ। ସଜନେ ମୁଇଁ ପଦ୍ମେ ରଖିଥିଲି ଗୁପ୍ତେ ଗୋ। ହେଲେ ମାମୁଁ ଗୋ, ତାପରେ କାଣା ହେଇଛେ ଜାନିଛ? କହିଦଉଛେଁ ଗୋ ପିଲା। ଆଗୋ, ଆଗୋ ବୃଷଭାନୁ ରାଜା ପଦ୍ମରୁ ଆଣିଲା ଲୋ, ପାଳିଲା ଚଞ୍ଚଳା ନାରୀ। ବୃଷଭାନୁ ରାଜା ପଦ୍ମରୁ ଆଣିଲା ଲୋ, ପାଳିଲା ଚଞ୍ଚଳା ନାରୀ। ହେଲେ ନନି ଲୋ, ଯେତେବେଲେ ସେ ବୃଷଭାନୁ ରାଜା ପଦ୍ମବନରୁ ଆନିକରି ଚଞ୍ଚଳା ନାରୀଙ୍କର ହସ୍ତରେ ଯେତେବେଲେ ଦେଇ ଦେଇଛନ୍, ସେ ସମୟରେ କାଣା ହେଇଛେ, ଦିନେ ଗୁଟେ ଘଟଣାଟେ ଘଟିଥିଲା ଲୋ ନନି। ଘଟଣା ଘଟିଥିଲା ଲୋ? ଯେତେବେଲେ ଦେଇ ଦେଇଛନ୍, ସେ ସମୟରେ 3 ଦିନ 3 ରାତ ମୁଇଁ ତପସ୍ୟା କରିଥିଲି। ସତେ କେଁ? ମା ଗୋ, କାଁ ବୋଲି? କାଁ ବୋଲି କରି ନା? କାଁଥିର୍ ଲାଗି ତପସ୍ୟା କରିଛେଁ ଜାନିଛ? ହେ ପ୍ରଭୁ କୃଷ୍ଣଚନ୍ଦ୍ର ଭଗବାନ, ତୁମେ ଯେତେବେଲେ ଏଇ ଧରା ପୃଷ୍ଠରେ ଯେତେବେଲେ ଜନ୍ମ ନେବ, ତାପରେ ଯାକରି ମୁଇଁ ମୋର ଇ ଦୁଇ ନୟନ ଦେଖମି କିମ୍ବା ଅନ୍ନ ଖାଇମି ବୋଲି କରି ତାପରେ ତପସ୍ୟା କରିଥିଲି। ଯେତେବେଲେ ମୁଇଁ ତପସ୍ୟା କରିଛେଁ ଆଖି ନାଇଁ ଦେଖି କିମ୍ବା ଅନ୍ନ ନାଇଁ ଖାଇ, ସେ ସମୟରେ ମତେ ନାରଦ ମୁନି ଆସିକରି କହିଲେ। କାଁ ବୋଲି କହିଲେ? କାଁ ବୋଲି କହିଲେ ଜାନିଛ? ଯେ କାଁ ହେଲା ଯେ ମାତା ତୁମେ ଏନ୍ତା ହଉଛ? ସେ ଧରା ପୃଷ୍ଠରେ ତ କୃଷ୍ଣଚନ୍ଦ୍ର ଭଗବାନ ଜନ୍ମ ହେଲେନ, ଆର୍ ତମେ ଆଖି ଦେଖ କିମ୍ବା ଅନ୍ନ ଖାଅ ବୋଲି କରି ଯେତେବେଲେ ନାରଦ ମୁନି ଆସିକରି କହିଛନ୍ ମୋର୍ କର୍ଣ୍ଣରେ, ତାପରେ ମୁଇଁ ଅନ୍ନ ଖାଇଛେ କିମ୍ବା ମୋର୍ ନେତ୍ର ଦେଖିଛେ। ହେନ୍ତା କାରଣେ ତମେ ଅନ୍ଧନି ହେଇଥିଲ? ହଇଲ ମୁନି। ବୋଇଲେ ଆଖି ଅପରେସନ ଖାନାକେ ନାଇଁ ଯାଇଥିତ? କାଁ ବଏଲ? ଆଖି ଅପରେସନ ଖାନାକେ। ମୋର୍ ଆଖି ନାଇଁ ଦିଶୁଥାଇ ଯେ ମୁଇଁ ଅପରେସନ ହେଇଯିମି କାଁ? ତପସ୍ୟା କରିଥିଲି ମୁଇଁ, ଜାନିଛ କି ନାଇଁ? ହେଥିଲାଗି ନନି। ହେନ୍ତା ନାଇଁ ଲୋ। ଗୁଟେ ଭାଇ ଆସିକରି କିଛି ଟଙ୍କା ପୁରସ୍କୃତ କରିଛନ୍ତି। ସୁରେନ୍ଦ୍ର ଆଜ୍ଞା ବି ଆସିକରି ସେମାନେ ବି କିଛି ଟଙ୍କା ପୁରସ୍କୃତ କରିଛନ୍ତି। ତାଙ୍କର ଚଳାବାଟରେ ପୁଷ୍ପବୃଷ୍ଟି ହୁଅନ୍ତୁ ବଏଲା ନନି ଏକବାର। ହେଥିଲାଗି ନନି, କାଣା ହେଇଛି ଜାନିଛ? ଆଗୋ ବୃଷଭାନୁ ରାଜା ପଦ୍ମରୁ ଆଣିଲେ ଲୋ, ପାଳିଲା ଚଞ୍ଚଳା ନାରୀ। ବୃଷଭାନୁ ରାଜା ପଦ୍ମରୁ ଆଣିଲେ ଲୋ, ପାଳିଲା ଚଞ୍ଚଳା ନାରୀ। ନ ଦେଖି ନୟନ ଗୋ ନ ଶୁଣି ଶ୍ରବଣ। ନ ଦେଖି ନୟନ ଗୋ ନ ଶୁଣି ଶ୍ରବଣ। ହେଲେ ମାମୁଁ ଗୋ, ଇ କଥା ମୁଇଁ ନାଇଁ କହେବାର୍। କିଏ କହୁଛନ୍ ଜାନିଛ? ଯେ କି ଦଣ୍ଡ ସମ୍ରାଟ ରସିକ ସାହୁ, ଯେ କି ମୋର ଗୁରୁ, ସେ ଆଜ୍ଞାଙ୍କର ଲେଖା ଏଇଟା। ମାମୁଁ ଗୋ, ରସିକ ଲେଖିଛି ଗୀତେ। ସଜନେ ମୁଇଁ ପଦ୍ମେ ରଖିଥିଲି ଗୁପ୍ତେ ଗୋ। କେଡ଼େ ଉତ୍ପାତ ମରି ଯାଉଛ ନା ବାର। ଏ ବା, ତମର ନିନି କେନ୍ତା ଟପାକ୍ କଲା, ମୁଇଁ ବି ହେନ୍ତା ଟିକେ। ଖାଲି ମାଝିକେ ମାଝି ଟପାକ୍ କରସ। ହଁ, ଯେ। ଆସ ତ ଦେଖମା। ହେଲା କି ନାଇଁ ଯେ ପଛେ? ହେ ମାମୁଁ ଗୋ, ମୋର୍ ଭଜନ ତାକର୍ ନା କହିଲେ ହେଲା କି ନାଇଁ ଗୋ ପିଲା? ହେଲା ବୋଲଛ? ହଏ, ହଏ। ଇଟା ବି ହେବାଟା ହେଲା। ସତେ। ହେଲେ ସେଟା ରହିଗଲା। କାଣା ଗୋ ପିଲା? କାଣା? ସେ ତିନଟା। ସେ ତିନଟା ଫେର୍ କେନ୍ତା କରି ହେଇଥିଲା ବୋଲୁଛ? ଛି, ସବୁବେଳେ ଖାଲି ଗୁନ୍ଦରାସନ୍। ଯେ ର, ଯଦି ହେଟା ଯଦି କହିଦେମୁ ବୋଲେ, ନାଇଁ ଛାଡ଼ବ? ଦେଖମା, ଚେଷ୍ଟା କରମି, ଏ ଗାଡ଼ିରେ ଚକା ବି ଲଗେଇଦେମି। ସତେ ନାଇଁ ଛାଡ଼ବ? ନନି ଲୋ, ମାମୁଁ ଘରକୁ ତ ବୁଝାଇ କରି କହିଦେନା ଗୁଟେ କଥା। ଫେର୍ ସେ ତିନଟା ପଚାରୁଛ, ସେ ତିନଟା କେନ୍ତା କରି ହେଇଥିଲା ଫେର୍ ବୋଲୁଛ? ଆଚ୍ଛା, ଆଚ୍ଛା, ଆଚ୍ଛା। କେନ୍ତା କର୍ମା ବୋଲୁଛେ? କେନ୍ତା କର୍ମା, ତମେ ଦେଖ ଭାଇ, ପାରୁଛ ବୋଲେ ତମର କଥା ତମେ ସୁଝ ନା। କେନ୍ତା ଯଦି ର ତ ଗୋ ପିଲା, ଗୁଟେ ଶ୍ରତଟେ କର ତମେ। ଯଦି ତମକୁ କହିଦେମୁ ବୋଇଲେ, ନାଇଁ ଛାଡ଼ବ? ସତେ, ହେନ୍ତା ହେଲେ କହିଦଉଛେଁ, ତୁମର ମନ ଧ୍ୟାନ ଦେଇକରି ଶୁଣୁଥ ଗୋ ପିଲା, ମୁଇଁ କହିଦଉଛେଁ। ନା ଲୋ ନନି, ଆଗୋ ରା ଅକ୍ଷରେ ଗଳକପୁରେ ଆଗୋ ରା ଅକ୍ଷରେ ଗଳକପୁରେ ରାସ ଲାଗିଛି, ମାମୁଁ ଗୋ ମୋର ରାସ ଲାଗିଛି। ଆରେ ରା ରା ବଲିଣ ମାତା ଗର୍ଭରେ ଗୋ ହେଲେ ଜୀବ ଜପୁଛି। ନା ଲୋ ନନି, ଯେତେବେଲେ ଗୁଟେ ମାତା ଗର୍ଭରେ ଯେତେବେଲେ ଗୁଟେ ଶିଶୁ ପୁତ୍ର କିମ୍ବା ଶିଶୁ କନ୍ୟା ଥିସି, ସେ ସମୟରେ କାଣା ହେସି ଜାନିଛ? ପେଟ ଭିତରେ ଥାଇ କରି ରା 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 ଶବ୍ଦକୁ ରଟୁଥିସି ଲୋ ବନି। ହେନ୍ତା ନାଇଁ ସେ, ହେଲେ କାଁଥି ଲାଗି ରା ରା ଶବ୍ଦକୁ ରଟୁଥିସି ଜାନିଛ? ହେ ଭଗବାନ, ତମେ ଯେନ୍ତା ଏହି କଲି ଯୁଗରେ ହରି ନାମକୁ ଜପି ଜପି କରି ସୁଖ ସଂସାରରେ ସୁଖମୟରେ ତରି ଯାଉଛ ଏହି ସଂସାରରୁ, ମୁଇଁ ପେଟ ଭିତରେ ଥିଲେ କାଁ କରମି? ମତେ ଗଲା ଏ ବାହାର ଦୁନିଆକେ ବାହାର କରିଦିଅ ଯେ। ମତେ ବି ଯଦି ବାହାରକେ ଯଦି ବାହାର କରିଦେଲ ବୋଇଲେ, ବାହାର ଦୁନିଆକେ, ତାପରେ ଇ ହରି ନାମକୁ ଜପି ଜପି କରି ମୁଇଁ ବି ସୁଖ ସଂସାରରେ ତରି ଯିମି। ହେଲେ ଇ ପେଟ ଭିତରେ ଥିଲେ କାଁ କରମି, ଏନ୍ତା ନ ରହିଥିଲେ କାଁଟା କରମି ବୋଲି କରି, ହେଥିଲାଗି ପେଟ ଭିତରେ ଥାଇ କରି ମାମୁଁକୁ ରା ରା ଶବ୍ଦକୁ ରଟୁଥିସି ଗୋ ପିଲା। ହେଲେ ଆଲ ମାଲ ଯଦି ପେଟ ଭିତରୁ ଯଦି ଆଲ ମାଲ ହେ ଯଦି ପିଲାଟେ ହେଇକି ଯଦି ବାହାରଲା ବୋଇଲେ, ହଁ। ଡ୍ରଗ୍ସ ଟ୍ୟାବଲେଟ ଖାଇବା ଆର୍ ଭୁଜାଲି ଧରି ପିନ୍ଧିବା। ସତେ। ଆର୍ ଟୁକେଲ ଯଦି ଜନମ ହେଲା ବୋଇଲେ କାଁ କରବା? କାଁ କରବା? କେଡ଼େ ଲିପଷ୍ଟିକ? ତାରପରେ? ହେନ୍ତା ନାଇଁ ସେ ଗୋ ମାମୁଁ, ହେନ୍ତା ହେଲେ ମୁଇଁ ତମକୁ କହିଦଉଛେଁ, ତୁମର ମନ ଧ୍ୟାନ ଦେଇକରି ଶୁଣୁଥ। ଆଗୋ ରା ଅକ୍ଷରେ ଗଳକପୁରେ ରାସ ଲାଗିଛି, ମାମୁଁ ଗୋ ମୋର ରାସ ଲାଗିଛି। ରା ଅକ୍ଷରେ ଗଳକପୁରେ ରାସ ଲାଗିଛି, ମାମୁଁ ଗୋ ମୋର ରାସ ଲାଗିଛି। ରା ରା ବଲିଣ ମାତା ଗର୍ଭରେ ଗୋ ଜୀବ ଜପୁଛି। ରା ରା ବଲିଣ ମାତା ଗର୍ଭରେ ଗୋ ଜୀବ ଜପୁଛି। ହେଲେ ରା ଅକ୍ଷର ଗଲା। ହେଲେ ଇହାଦେ କେନ୍ତା ଆସବା ବୋଲୁଛେ? ରା ତ ପଲେଇ ଗଲା। ହଇ ଗୋ ପିଲା। ତାପରେ ଆଏବା ଧି। ଧି ଅକ୍ଷର ଆସବା। ହେଲେ ଧି ଅକ୍ଷର କେନ୍ତା ହିସାବରେ ହେଇଛେ ଜାନିଛ? କହି ଦଉଛେ ଗୋ ପିଲା। ଆଗୋ ଧି ଅକ୍ଷରେ ଧ୍ୟାନରେ ସାର, ଧାରଣା ଦ୍ୱାରେ ବନିଲ ମୋର ଧାରଣା ଦ୍ୱାରେ। ଆ ଧି ଅକ୍ଷରେ ଧ୍ୟାନରେ ସାର, ଧାରଣା ଦ୍ୱାରେ ମାମୁଁ ଗୋ ମୋର ଧାରଣା ଦ୍ୱାରେ। ଆ ଧାଦିନା ଖିଟା ବାଜ କ୍ଷମତା ତାତିନା ଥିନି ଗୋ ସପତ ସରେ। ଆ ଧାଦିନା ଖିଟା ବାଜ କ୍ଷମତା ତାତିନା ଥିନି ଗୋ ସପତ ସରେ। ହେଲେ ମାମୁଁ ଗୋ, ରା ଅକ୍ଷର ଗଲା କିମ୍ବା ଧି ଅକ୍ଷର ଗଲା, ଇହାଦେ କେନ୍ଟା ଆସବା ବୋଲୁଛେ? କା ଅକ୍ଷର ଆସବା। ହେଲେ କା ଅକ୍ଷର କେନ୍ତା ହିସାବରେ ଜନ୍ମ ଗ୍ରହଣ କରିଛେ ଜାନିଛ ଗୋ ପିଲା ଗୋ? କହି ଦଉଛେ ମାମୁଁ ଗୋ, ଆଗୋ କା ଅକ୍ଷରେ କର୍ମକୁ ଘେନି ଜୀବର ଆତଯାତ, ମାମୁଁ ଗୋ ମୋର ଜୀବର ଆତଯାତ। ଜାନିଛ କି ନାଇଁ? ସତେ ଗୋ ପିଲା, ଆଗୋ କା ଅକ୍ଷରେ କର୍ମକୁ ଘେନି ଜୀବର ଆତଯାତ, ମାମୁଁ ଗୋ ମୋର ଜୀବର ଆତଯାତ। ରାଧିକା ତିନି ଅକ୍ଷର ଘେନି ଶ୍ରୀରାମ ଯୋଡ଼ି ହସ୍ତ। ରାଧିକା ତିନି ଅକ୍ଷର ଘେନି ଶ୍ରୀରାମ ଯୋଡ଼ି ହସ୍ତ। ମାମୁଁ ଗୋ, ଯାହା ହେଲାନ ହେଲାନ ଗୋ ପିଲା, ହେଲେ ଆମକୁ ନେଇ ଛାଡ଼ନ, ଏଇ ଅନ୍ଧାର ରାତି ଦେଖିକରି ବଡ଼ା ଡର ଲାଗୁଛେ, ଘରକେ ଯିମୁନ ଗୋ ପିଲା। ଏ ମା, ଡରୁଛ? ହଏ ଗୋ ମାମୁଁ, ନେଇ ଛାଡ଼ନ। ଅନ୍ଧାର ରାତିକେ ଦେଖିକି ଡରୁଛ? ହୁଁ। ଏ ମା, ମୋର୍ ଟର୍ଚ ନେବୁ? ହଏ। ରଖିଛୁ ଭାଇ? ହଏ। ଏ ବା, ଦେ ତ ସେ ମୋର୍ ଟର୍ଚଟା। ମାମୁଁ ଗୋ, ଦେଖୁଛ କେନେ କେନ୍ତା ରାତି ହେଇଛେ ଯେ। ଏ ମା, ଟର୍ଚ ନେଇକରି ଯିବୁ, ଏକବାରେ କୁଚି ଦେବୁ ବୋଲେ ଜଲୁଥିବା। ତମର ଏ ଟର୍ଚ, ହେ ଟର୍ଚ କାମ ନାଇଁ ଦିଏ, ଜାନିଛ କି ନାଇଁ? ନାଇଁ ଦେବାର। ନାଇଁ ଗୋ ପିଲା, ହେଲେ ଯାହା ହେଲାନ ହେଲାନ ଗୋ ମାମୁଁ, ନେଇ ଛାଡ଼ନ, ଘରକେ ଯିମୁନ ଗୋ ପିଲା। ନେଇ ଛାଡ଼ବାରଟା ଛାଡ଼ତି। ନା ରେ ନୁନି, ମାମୁଁ ଘରକୁ ଯିବାକୁ ହେବ, ନେଇ ଛାଡ଼ବେ। ଏ ଗୋ ମାମୁଁ, ଚାଲ, ଚାଲ, ପିଲା ନେଇ ଛାଡ଼, ଆମେ ଯିମୁନ ମା। ନେଇ ଛାଡ଼ତି। ହଁ। ହେଲେ କାଁ କରୁ ରେ ମା, ମେରା ଗାଡ଼ି ମେଁ ସେଟା ନାଇଁ ହେ। କାଣା ଗୋ ପିଲା? ପମ୍ପ ନାଇଁ ନା ତୋର ଗାଡ଼ି ଥି? ଓହୋ। ଆ, କି ପଚ ଗୋ? ଏ ମା, ତମର ବେଲେ ଆଠ ଚକା ହେଇଥିଲା, ଏଇଟା ପଚ ଚକା ହେଇଛେ। ହେନ୍ତା କେଁ? ହଁ। ଯା, ସେ ନାଇଁ ଛାଡ଼ ବାବା, ଯିମୁ। ନାଇଁ ହେଇପାରେ ମା। ବୋଲେ ନାଇଁ, ନାଇଁ ଛାଡ଼। ତମକୁ କାଁଥିଲେ କହୁଛେ ମୁଇଁ ଜାନିଛ ଗୋ ପିଲା। କହି ଦଉଛେ। ଆରେ ରାତ ବିକାଲ ବଲି ଯୁଡ଼େ କଥା ମାମୁଁ ହେଲାନ 11 12। ସମିଆ ବି ଆର୍ ଆମର ପାଖେ ନାଇନ, ଜାନିଛ କି ନାଇଁ? ମୁଇଁ ଠାନେ ଯଦି ସେମିଆ ଥିତା ବୋଲେ ପେଟ୍ ଫୁଲ୍ କରିଦେତିନ। ହଏ, ସେମିଆ ବୋଲି କହୁଛନ୍। କାଣା ସେ? ଆଗୋ ସେମିଆ ଖାଉ। ସମିଆ, ସମିଆ, ସମିଆ ବୋଲି। ଓହୋ, ସମିଆ। ହଏ। ମୁଇଁ ଯେ ସେମିଆ ନି ବୁଝେ। ହେନ୍ତା ନାଇଁ ସେ। ଆର୍ ରାତ ବିକାଲ ବଲି ଯୁଡ଼େ କଥା ମାମୁଁ, ଆର୍ ହେଲାନ 11 12। ଏ ମୋର୍ ମୁଡ୍ ଖାଏବ ଗୋ, ହେଲେ ନେଇ ଛାଡ଼ ଆମର ଘର। ଆହା, ଏ ମୋର୍ ଗୁଡ଼ ଖାଏବ ଗୋ, ନେଇ ଛାଡ଼ ଆମର। ଗୁଡ଼ ଖାବ, ଗୁଡ଼ ଖାବ ବୋଲେ ନାଇଁ ବୋଲବେ। ମୁଡ୍ ଖାବ ବୋଲେ କିରିୟା ପକାଲେ ହଁ ବୋଲବେ। ନାଇଁ, ନାଇଁ, ମୁଇଁ ମୁଡ଼ ଗୁଡ଼ କାହେଁ ଖାତି ରେ ମା? ତମର ମୁଡ଼େ ଏତ୍କି ଲେଖାନ୍ ଭୁଗା ଭୁଗା ଉଠେନ୍। କିଏ? ତମର ମୁଡ଼େ। ଆମର? ମା ଗୋ, ସକାଲ ପାଇଲେ ଗୁଟେ ସାମ୍ପୁ, ସକାଲ ପାଇଲେ ଗୁଟେ ସାମ୍ପୁ। ଏ ଖାଲି ସାମ୍ପୁ, ସାମ୍ପୁ ଗାନ ବାସନା, ଆର୍ ତମର ଗୁଡ଼ କିଏ ଖାଇବା? ହଁ। ଖାଲି ଗୁହୁଥିବା। ଆର୍ ତମର ପାଦେ ଯେ ଯେତେବେଲେ ଦେଖଲେ ଏତ୍କି ଲେଖାନ୍ ଧୁଇଲ ବାଲ୍ ଥିବା। ହେନ୍ତା ନାଇଁ ସେ ମାମୁଁ, ହେଲେ ମୁଇଁ କହୁଛେ, ଆର୍ ରାତ ବିକାଲ ବଲି ଯୁଡ଼େ କଥା ମାମୁଁ, ହେଲାନ 11 12। ଆର୍ ରାତ ବିକାଲ ବଲି ଯୁଡ଼େ କଥା ମାମୁଁ, ହେଲାନ 11 12। ଆର୍ ରାତ ବିକାଲ ବଲି ଯୁଡ଼େ କଥା ମାମୁଁ, ହେଲାନ 11 12। ଏ ମୋର୍ ମୁଡ୍ ଖାଏବ ଗୋ, ନେଇ ଛାଡ଼ ଆମର୍ ଘର। ଏ ମୋର୍ ମୁଡ୍ ଖାଏବ ଗୋ, ନେଇ ଛାଡ଼ ଖଣି ଦୂର। ଏ ମୋର୍ ମୁଡ୍ ଖାଏବ ଗୋ, ନେଇ ଛାଡ଼ ଆମର୍ ଘର। ହେଲେ ମାମୁଁ ଗୋ, ହେଲେ କାଣା ହେଇଛେ ଜାନିଛ ଗୋ ପିଲା? କହି ଦଉଛେଁ ମୁଇଁ। ହେଲେ ମାମୁଁ ଗୋ, ହେଲେ ଗୁଟେ କଥା ହେଇଛେ ଗୋ ପିଲା। ହେଲେ ମାମୁଁ ଗୋ, ଗୁଟେ କଥା ହେଇଛେ ଗୋ ପିଲା। ଆଗୋ ଏନ୍ତା ଦିନେ ମଥୁରା ହାଟ୍କେ ଗୋ ଯାଇଥିନୁ ହାଟ୍ କରି। ଏନ୍ତା ଦିନେ ମଥୁରା ହାଟ୍କେ ଗୋ ଯାଇଥିନୁ ହାଟ୍ କରି। ଆର୍ ଆସୁନ୍ ଆସୁନ୍ ବାଟେ ବେଲ୍ ବୁଡ଼ି ଗଲା ଯମୁନା ନଦୀର ଖଣି। ଯମୁନା ନଦୀର ଖଣି ଥି ଗୋ ପିଲା। ଡେଗୁଥିନୁ କି ନାଇଁ ଡେଗୁଥାଏ ସେ ଯମୁନା ନଦୀ, ଆର୍ ବେଲ୍ ବୁଡ଼ି ଗଲା। ହଏ ଗୋ ପିଲା, କାଣା କହେମି ମୋର୍ ଦୁଃଖର୍ କଥା ଗୋ ମାମୁଁ। ନାଇଁ ସେ ଗୋ ପିଲା, ହେନେ ନାଇଁ ସେ ପାକେଲ୍ ବାହାଲିର୍ ଧୁକା ମାରିଦେଲା ଯେ, ତାପରେ ଟିକେ ଯେନ୍ତା ଧୁକା ମାରିଦେଲା ପାର୍ ହେଇଗନୁ, ତାପରେ ଯାଇକରି ମୋର୍ ମନଟା ଶାନ୍ତି ଲାଗଲା। ସେନୁ କେନ୍ତା ହେଲା ପୁତା? କେନ୍ତା ହେଲା କହିଦେମି। ଆର୍ ଏନ୍ତା ଦିନେ ମଥୁରା ହାଟ୍କେ ଗୋ ଯାଇଥିନୁ ହାଟ୍ କରି। ଆର୍ ଆସୁନ୍ ଆସୁନ୍ ବାଟେ ବେଲ୍ ବୁଡ଼ି ଗଲା ଯମୁନା ନଦୀର ଖଣି। ଆର୍ ଆସୁନ୍ ଆସୁନ୍ ବାଟେ ବେଲ୍ ବୁଡ଼ି ଗଲା ଯମୁନା ନଦୀର ଖଣି। ସେ ଦିନର୍ କଥା ଜାନିଛ ମାମୁଁ, ଜାନିଛ କାଁ ମାମୁଁ, ଜାନିଛ କାଁ ମାମୁଁ? ସେ ଦିନର୍ କଥା ଜାନିଛ କାଁ ମାମୁଁ, ଜାନିଛ କାଁ ମାମୁଁ, ଜାନିଛ କାଁ ମାମୁଁ? ସେ କଥାକେ ହେତେ ଦେଲେ ଗୋ ପିଲା, ମତେ କେନ୍ତା ଲାଗୁଛେ ଜାନିଛ? ମତେ ଲାଗୁଛେ ଗୋ ଡର ଡର। ଏ ମୋର୍ ମୁଡ୍ ଖାଏବ ଗୋ, ନେଇ ଛାଡ଼ ଆମର୍ ଘର। ଏ ମୋର୍ ମୁଡ୍ ଖାଏବ ଗୋ, ନେଇ ଛାଡ଼ ଖଣି ଦୂର। ହେଲେ ମାମୁଁ ଗୋ, ସେନେ ଫେର୍ କେନ୍ତା ହେଇଛେ ଜାନିଛ ଗୋ ପିଲା? କହିଦେମି ତ ଗୋ ପିଲା ଗୋ, ସତେ କହି ଦଉଛେଁ। ଆର୍ କେନେ ଥିଲେ ମଥୁରାର୍ ପିଲା ଗୋ, ଆମ ନନୀକେ ଗୋ ଘିଚି ନେଲେ। ହଁ ଗୋ ମାମୁଁ। ହେ ଧୁବଲା କଲିଆ। ସତେ ଗୋ ପିଲା, ନାଇଁ ଦେଖିଲେ ବି ଆର୍ ମତେ ବି ଆମ ନନୀକେ ଟପନ ଘିଚି ନେଲେ, ଜାନିଛ କି ନାଇଁ? ସତ କାଁ? ହେଲେ ମାମୁଁ ଗୋ, ସତେ ଗୋ ପିଲା, ଆର୍ କେନେ ଥିଲେ ମଥୁରାର୍ ପିଲା ଗୋ, ଆମ ନନୀକେ ଗୋ ଘିଚି ନେଲେ। ଆର୍ ଆର୍ ରଡ଼ି କିଲେ କରି କାନ୍ଦି ପକାନି ଯେ, ଆର୍ ଛାଡ଼ି କରି ପଲେଇ ଗଲେ। ରଡ଼ି ଦେଲା, ଛାଡ଼ି ଦେଇକି ଭାଗା। ହଏ ଗୋ ମାମୁଁ, ଯେନ୍ତା ମୁଇଁ ଗୋ ପିଲା, ରଡ଼ି କିଲେ କରି ଯେନ୍ତା କାନ୍ଦି ପକାନି, ତାପରେ ଯେ ଛାଡ଼ିଲେ, ନାହେଲେ ଟୋଟାଲି ନାଇଁ ଛାଡୁଥାଇ। ନାହେଲେ କେନାଲ ଭିତରେ ଦେଇଥିତେ ଜାକି। ସତେ ଗୋ ମାମୁଁ, କେନେ ଥିଲେ ମଥୁରାର ପିଲେ ଗୋ, ଆମ ନନୀକେ ଗୋ ଘିଚି ନେଲେ। ଆର୍ ରଡ଼ି କିଲେ କରି କାନ୍ଦି ପକାନି ଯେ ଛାଡ଼ି କରି ପଲେଇ ଗଲେ। ହେଲେ ଗୁଟେ କଥା ଗୋ ମାମୁଁ, ଯେନ୍ତା ଯେନ୍ ଧରି ପକେଇଥିଲେ ଆମ ନନୀକେ, ଯେନ୍ତା ଛାଡ଼ିଦେଲି, ଆମ ନନୀର ଗାଲେ ଗୋ ପିଲା, କେତେ ନାଇଁ କେତେ ଚିହ୍ନା ବନା ହେଇଥିଲା। ହଁ, ଛାଲ ଛାଡ଼ି ଯାଇଥିଲା ନା ନନୀ। ହେଲେ କାଁ କରବ? ମାକୁଡ଼ ଧରିକିରି ଖିଚି ଦେଇଥିବେ। ଗୁଟେ କଥା ଗୋ ମାମୁଁ, ଦୁଇଟା କାଁ, ତିନଟା କାଁ, ଚାରଟା କାଁ, ପାଞ୍ଚଟା ପେଣ୍ଡ୍ରମ ପ୍ଲସ୍ ମଖାନୁ ନ। ହେଲେ ବି ସେ ଚିହ୍ନା ବନା ନାଇଁ ମେଟବାର। ଟୋଟାଲି ନାଇଁ ଗୋ ପିଲା। ସେଟା ମଖା ତ। କାଣା? ସେ କସଭେଟ। କସଭେଟ, କସଭେଟ ମଖାଲେ ସ୍କିନ୍ ପତଲା ହେଇଯିବା ବୋଲେ ନାଇଁ ମଖାବାର, ଜାନି କରି ଟିକେ ତ ଜାନିଛ। ଏ ମା, ପତଲା ହେଲେ ଠିକ୍ ହେବା। ହେନ୍ତା ନାଇଁ ସେ। ଛିର୍ ପର ଜଗ ଡଗ ଦିସି। ହଏ ଗୋ ପିଲା, ଆମ ନିନିର୍ ଗାଲେ କେତେ ଚିହ୍ନା ବନା, କେତେ ଚିହ୍ନା ବନା, କେତେ ଚିହ୍ନା ବନା। ଆମ ନିନିର୍ ଗାଲେ କେତେ ଚିହ୍ନା ବନା, କେତେ ଚିହ୍ନା ବନା, କେତେ ଚିହ୍ନା ବନା। ହେଲେ ମାମୁଁ ଗୋ, ଏ ଗୀତ ଲେଖିଛେ ବିପିନ ଜାଲ। ଏ ମୋର୍ ମୁଡ଼ଖା ବଗୋ ନେଇ ଛାଡ଼ ଆମର ଘର। ଏ ମୋର୍ ମୁଡ଼ଖା ବଗୋ ନେଇ ଛାଡ଼ ଖଡ଼େ ଦୂର। ଏ ମୋର୍ ମୁଡ଼ଖା ବଗୋ ନେଇ ଛାଡ଼ ଆମର ଘର। ହେଲେ ନନୀ ଲୋ, ଯାହା ହେଲାନ ହେଲାନ, ହେଲେ ଘରକେ ଯିମାନ ଚାଲ। ଆର୍ ଏନ୍ତା ସମୟକେ ନଷ୍ଟ କରିଦେଲେ ନାଇଁ ହେଇପାରେ, ହେଲେ ଘରକେ ଯିମାନ। ସତେ ଲୋ ବନି, ଘରକେ ଗଲେ କେତେ କାମ କରବାର ଅଛି ଜାନିଛ କି ନାଇଁ? ହେନ୍ତା ହେଲେ ଘରକେ ଯିମାନ ନାଇଁ କାଁ? ସତେ ଲୋ ବନି, ଆର୍ ଚାଲ୍ ଚାଲ୍ ଯିମା ଲୋ ନନୀ। ଆର୍ ଚାଲ୍ ଚାଲ୍ ଯିମା ଲୋ ନନୀ। ଏ ଗଲେ ଯମୁନାକେ ଯିମା ପାନି ଲୋ, ହେଲେ ଚାଲ୍ ଚାଲ୍ ଯିମା ଲୋ ନନୀ। ମା ଗୋ, ମୁଇଁ ପାନି ବଲେ ବୁହି ନି ପାରେ ଭାଇ। କାଁ ହେଲା ଯେ ନାଇଁ ପାର? ମୋର୍ ଅଣ୍ଟା ଦରଜ ହଉଛି ନା ଗୋ ନନା। କେଭରୁ ଲୋ ନନୀ? ହେଲାନ ଦିନା ତିନେ। କେନ୍ତା ଲାଗୁଛି? ଆଉଲ ଦାଉଲ ଡହ ବି କଲା ଯାଉଛି, ଆର୍ ଦରଜ ହଉଛି। ଚିଉଁଛି? ହଏ, ହଏ। ଆର୍ କେନ୍ତା ଲାଗୁଛି? ଆର୍ କେନ୍ତା ଲାଗୁଛି? ଚିଉଁଛି ତ ଦରଜ ହଉଛି ବୋଲଛି। ନାଇଁ ପାର, ନାଇଁ ପାରଲେ ବି ମୋର୍ ସାଙ୍ଗେ ସାଙ୍ଗେ ଥିବ। କାଁ ହେଲା ଯେ ନାଇଁ ପାର? ଟିଚ୍ ପଡ଼ିଛେ କଥା, ଟିଚ୍ ଫିଟି ଯିବା ବୋଲୁଛେ। ଏ ବାଦେ ଟିଚ୍ ପଡ଼ଲା। ହିଟି ପଡ଼ିଥିଲି ଯେ ଅପରେସନ ହେଇଛେ। ସତେ କାଁ? ସତେ ଗୋ ମାମୁଁ, ଜାନିଛ କି ନାଇଁ? ଆର୍ ଚାଲ୍ ଚାଲ୍ ଯିମା ଲୋ ନନୀ। ଆର୍ ଚାଲ୍ ଚାଲ୍ ଯିମା ଲୋ ନନୀ। ମୋର୍ ଗେଲେ ରାନୀ, ଚାଲ୍ ଚାଲ୍ ଯିମା ଲୋ ନନୀ। ଏ ଗଲେ ଯମୁନାକେ ଯିମା ପାନି ଲୋ, ଚାଲ୍ ଚାଲ୍ ଯିମା ଲୋ ନନୀ। ଏ ଗଲେ ଯମୁନାକେ ଯିମା ପାନି ଲୋ, ଚାଲ୍ ଚାଲ୍ ଯିମା ଲୋ ନନୀ। ସୁଖେ ଥିଲା ବେଲେ ସବେ ଲୁକ ବାକ, ସୁଖେ ଥିଲା ବେଲେ ସବେ ଲୁକ ବାକ, ସବେ ଲୁକ ବାକ, ସବେ ଲୁକ ବାକ। ହେଲେ ମାମୁଁ ଗୋ, ଗୁଟେ କଥା ହେଇଛେ ଗୋ ପିଲା। କାଣା ଜାନିଛ? ଦୁଃଖେ ଥିବା ଲୁକ ଯେବେ ସୁଖ ପାଏ, ଆପଣାର ବନ୍ଧୁତ୍ୱକୁ ମନୁ ଭୁଲି ଯାଏ ଗୋ ପିଲା। ଜାନିଛ କି ନାଇଁ? ଭୁଲି ଗଲେ ସତୀ। ସୁଖେ ଥିଲା ବେଲେ ସବେ ଲୁକ ବାକ, ସୁଖେ ଥିଲା ବେଲେ ସବେ ଲୁକ ବାକ, ସବେ ଲୁକ ବାକ, ସବେ ଲୁକ ବାକ। ହେଲେ ନା ଗୋ ମୋହନଲାଲ ମାମୁଁ, ଏ ଦୁଃଖ ପଡ଼େଲେ ନାଇଁ ପାର ଚିହ୍ନି ଲୋ, ଚାଲ୍ ଚାଲ୍ ଯିମା ଲୋ ବନି। ଦୁଃଖ ପଡ଼େଲେ ମାର ନନି, ମୋର ଗେଲେଇ ରାନୀ ଟିକେ ରହ ରେ ସୁରୁ ବନି।